ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଇଟା ହଉଛେ 20 ତାରିଖର ଭିଡିଓ ଏ, ମାନେ ଗଲା ସଣ୍ଡେର। ସରି, ବହୁତ ଲେଟ୍ ହେଇଯାଉଛେ ଦେବାର୍କେ। ଆଉ ଇଟା ବଡ଼ଗଡ଼ଟେ ଆଜି ଥିଲା, ତ ଆମେ ବରଗଡ଼ ଯିବାର୍କେ ଇଟା ବାହାରୁଛୁ। ତ ମୁଇଁ ଗୁଟେ DIY କରୁଥିଲି ହରବରେ ତରବରେ, ଛାଡ଼ୁନ୍, ହେତର ଲାଗି ମାନେ ପରମାନେଣ୍ଟଲି ନାଇଁ ହେଲା, ଟେମ୍ପୋରାରୀ ହେଲା। ଫିର୍ ମୁଇଁ ଇଟାକେ ବନେଇକରି ଦେଖାମି ବହୁତ ଭଲସେ। ମୁଇଁ ଅଠା ମଗେଇକରି, ଅଠାରେ ନାଇଁ ଚିପକିଲା ଭଲସେ, ଘେମ୍ ତାର୍ ରହେଲା। ତାର୍ ମାନେ ଇଟା ଗ୍ଲୁ ଗନ୍ ଯେନ୍ ଅଛେ, ସେଥି ମୁଇଁ ବନଉଥିଲି। ମୁଇଁ ଶାଢ଼ୀ କ୍ଲିପ୍ ଇଟା ମଗେଇଥିଲି ଅନଲାଇନ୍, କାଏଁ ହେଲେ ପାଟରେ ନା ଗୁଟେ କଣା ହେଇଯାଇଥିଲା, ହେଇଗଲେ ବି ପୁରା ବାଧି ଯାଉଛେ। ପିନ୍ ଲଗେଇଥିଲି ବେଲେ ଏଟା ଶାଢ଼ୀ କ୍ଲିପ୍ ମୁଇଁ ଅର୍ଡ଼ର କରିଥିଲି ଅନଲାଇନ୍, ତ ଏଟା ସିମ୍ପଲ୍ ଥିଲା, ତ ମୁଇଁ ଏଟା ଷ୍ଟୋନ୍ ଇନ ଚିପକେଇ କରି ଟିକେ ଟିକେ ଷ୍ଟାଇଲିଶ୍ ବନଉଥିଲି। ଦେଖିବେ କେନ୍ତା ବନେଇଛେ, ବାକି ଇଟା ହିଟି ଯାଏସି। ତ ମୁଇଁ ଫେବ୍ରିକ୍ ଗ୍ଲୁ ଅର୍ଡ଼ର କରିଛେ, ମୁଇଁ ବନାମି, ଦେଖାମି ଆପଣମାନଙ୍କୁ। ପରମାନେଣ୍ଟ ଯେନ୍ତା ରହେବା ଅଠା, ଭଲ୍ ଅଠା ମଗେଇଛେଁ, ଚିପକି କରି ଆଉ ଷ୍ଟୋନ୍ ମାନେ ରହେବା କ୍ଲିପ୍ରେ, ଭଲ୍ ଦିଶବା, ଏନ୍ତାଟା କରମି ମୁଇଁ। ଦେଖୁନ୍, ଇହାଦେ ଏନ୍ତା ଷ୍ଟୋନ୍ ଲଗେଇଦେଲେ ସେଟା ବି ବହୁତ ହରବର ତରବର ଲାଷ୍ଟ ମୋମେଣ୍ଟରେ। ଦେଖୁନ୍, ମୁଇଁ ବାହାରି ଗଲି ନ ଯିବାର୍କେ, ଆଉ ଇଟା ଏନ୍ତା ବନେଇଥିଲି ଦେଖୁନ୍। ତାପରେ ଦେଖୁନ୍, ଇ କବାଟ, ଝରକା କବାଟ ସବୁ ଲକ୍ କରୁଛନ୍। ଆର୍ ଆମେ ଇଟା ବାହାରି ଗଲୁନ ଯିବାର୍କେ। ଆଉ ଇଟା ସକାଲୁ ପୁରା ଇଟା ବାହାରି ଯାଇଥିଲୁ, ସକାଲୁ ପୁରା ଗାଧି ଗୁଧା କରି ବାହାରି ଯାଇଥିଲୁ ଆମେ। ଆଉ ଇଟା ଜଲଖିଆ ଇଟା ନେଇଯାଇଛନ୍, ଇଟା ଇଟଲି ଆନି ଯାଇଛନ୍। ମୁଇଁ କାର୍ରେ ଥିଲି ଇଟା ପଦମପୁର, ଇଟା ସକାଲୁ ଇଟା ଫାଷ୍ଟ ଇଟଲି ଖାଇଦେସୁଁ ଆଉ ବାହାରସୁଁ। ତାପରେ ଦେଖୁନ୍, ଇଟା ବରଗଡ଼ ବାହାରି ଗଲୁନ ଇଟା। ଆଉ ଆଜି ଜଲ୍ଦି ଯାଉଛୁଁ, ଇଥିର ଲାଗି ଯେ ଅଭିଜ୍ଞାନକେ ବି ଆନି ଯିବାର ଅଛେ ହଷ୍ଟେଲରେ, ହଷ୍ଟେଲକେ ତାହାକେ ନେଇଯିମୁ। ଆଉ ଫିର୍ ସନ୍ଧ୍ୟାରେ ତାହାକେ ଛାଡ଼ିଦେମୁ। ବେଲେ ଦେଖୁନ୍, ଇଟା ଅଭିଜ୍ଞାନର ହଷ୍ଟେଲ ପାସ୍କେ ଇଟା ପଲେଇ ଆଇଲୁନ। ମୁଇଁ ଭିଡିଓକେ ସ୍ପିଡ୍ କରିଦେଇଛେଁ। ତାପରେ ଦେଖୁନ୍, ଇଟା ସେ କୋଶଲା ସ୍କୁଲ ପଲେଇ ଆସ୍ଲାନ। ଅଭିଜ୍ଞାନ ବି ରେଡି ଥିସି, ତାହାକେ କହିଦେଇଥିସୁଁ ଯେ। ତାପରେ ଇଟା ସଣ୍ଡେ ଥିସି ତ ଆଉ ପେରେଣ୍ଟସ୍ ମାନେ ବି କେତେଟା ମାନେ ଆଇଥିସନ୍ ଭେଟ୍ ପଡ଼ବାର୍କେ ଛୁଆମାନଙ୍କୁ। ଆଉ ଇଟା ଅଭିଜ୍ଞାନକେ ଧରିକିରି ପଲେଇ ଆସ୍ଲୁନ। ଦେଖୁନ୍, ଇଟା ବରଗଡ଼ ଇଟା ଯାଉଛୁଁ ଇଟା। ବେଲେ ଘରକେ ଯାଇକରି ମୁଇଁ ଚେଞ୍ଜ କରିଦେସି ଶାଢ଼ୀ ସୁଢ଼ା, ପାଟ ପିନ୍ଧେସି। ଆଉ ଇଟା ରେଡି ହେଇଗଲି ନା ଦେଖୁନ୍ ବଡ଼ୁ ଘର୍ ଯିବାର୍କେ। ଆଉ ଗରମରେ ତ ନା କହନ, ଅବସ୍ଥା ଢିଲା, ଫିର୍ ବି ମେକଅପ୍ ଟିକେ କଲି, ବେଶୀ ହେଇଯିବ ବୋଲୁଥିଲେ ହି। ଦେଖୁନ୍। ଇଟା ଦେଖୁନ୍, ମଙ୍ଗଲମରେ ଥିଲା ଇଟା, ସେ ଭଟଲି ଛକ୍ ପାଖେ ଯେନ୍ ଅଛେ। ତ ସେନ୍କେ ଇଟା ଗଲୁ ପହଲାରୁ। ଜିତୁ ଦାଦା ଇଟା ଥିଲେ ବାଟେ ପହଲା ଦେଖସୁଁ। ଇଟା ଆହ୍ୱାନର ଥ୍ରେଡ୍ ସେରିମନି ଏ। ଦେଖୁନ୍, ଆହ୍ୱାନର, ଆହ୍ୱାନ ବେଲେ ମୋର୍ ବୁହେନ୍ର, ମୋର୍ ଗୁଟେ ବୁହେନ୍ର ପୁଅ, ମାନେ ମୋର୍ ନିଜର୍, ମାନେ ମୋର୍ ପିଉସୀ ଝିଅ, ତାକର୍ ଝିଅର ପୁଅ ଇଟା। ଲିପି, ଆମେ ଛୁଆଦିନୁ ସେ ମାନେ ବହୁତ୍ ସାଙ୍ଗ୍, ଆମର୍ ବୁହେନ୍ ବି ହେବା। ଇଟା ମୋର୍ ଝିଅଟେ ଦେଖୁନ୍, ଇଟା ମୋର୍ ଆଉ ଗୁଟେ ପିଉସୀ ଝିଅ, 2 ନମ୍ବର୍ ପିଉସୀ ଝିଅ, ମୋର୍ ପିଉସା, ଇଟା ମୋର୍ ନାନୀ ମାନେ ଦେଖୁନ୍, ବଡ଼୍ ପିଉସୀ ଝିଅର ଝି ମାନେ ସମସ୍ତେ। ଇଟା ଲୁସି ନାନୀ, ଇଟା ଲିପିର ନାନୀ, ଲୁସି ନାନୀ ଇଟା। ଏଟା ଦେଖୁନ୍, ବଡ଼ୁ ବି ଇଆଡ଼େ ଚାଲିଛେ। ଆଉ ଏଇଟା ମୋର୍ ଦୁରିଆରେ ଦେଖୁନ୍, ମୋର୍ ବୋହୁ ଆଉ ସେ ଛୁଆ ଥିସନ୍ ଏଇଟା। ଏଇଟା ସବୁ ନାନୀ ମାନେ ଦେଖୁନ୍, ଆଉ ବହୁତ ଭଲ୍ ଲାଗ୍ସି ସମସ୍ତଙ୍କୁ ଭେଟି କରି। ତାପରେ ଏଟା ଶମ୍ଭୁ ଏ, ଶମ୍ଭୁ ମାନେ ସେ ବାବୁର ମାମୁଁ, ଆହ୍ୱାନର। ତାପରେ ମୋର୍ ଭାଇ ଏ। ତାପରେ ଦେଖୁନ୍, ଏଟା ମୋର୍ ସାନ୍ ପିଉସୀ ଝିଅ ଏଇଟା, ମଝିରଟା। ତାପରେ ଏଟା ମୋର୍ ଖୁଡ଼ି ମାନେ ଆନ୍, ଲିପିର ଖୁଡ଼ି ମାନେ। ଏଇଟା ମୋର୍ ବୋହୁ, ଆଉ ଏଇଟା ମୋର୍ ବୋହୁ ମାନେ ଏଇଟା, ଆର୍ ତାର୍ ମାନେ ଏଇଟା ମାଇଁ ମାନେ ଆରୁ ମୁଇଁ ବି ଥିସି, ମା ମାନେ ବି ଏଇଟା, କୁରି ମାନେ ଧରିକରି ଏଇଟା ଯେନ୍ ଯାଏସନ୍ ବେଦି ନିକେ। ଥାଲ ଚଢ଼ବା ଇହାଦେ। ତ ଏଇଟା ବାହାରଲୁନ, ଆମେ ରେଡି ହେଲୁନ, ଏଇଟା ଯିମୁ ବୋଲିକରି। ଏଇଟା ବାବୁ ଦେଖ, ଏଇଟା ସେ ମୋର୍ ବୋହୁ ଯେନ୍ ମୋର୍ ସାନ୍ ପିଉସୀ ଝିଅ, ତାକର୍ ନାତି ଏଇଟା, କେତେ କ୍ୟୁଟ୍ ହେଇଛେ ପୁରା। ଏଇଟା ମୋର୍ ବୋହୁଟେ ଆନ୍, ଆଉ ମୋର୍ ନାନୀ ଆନ୍ ଏଇଟା। ଥାଳ ଚଢ଼ିବା। ଦେଖ, ଲିପିଟା ଦଉଛେ ମା ମାନେ, ମା ଯେନ୍ ପହଲା ଦେସନ୍ ଅନ୍ନ, ଲିପିଟା ଦଉଛେ। ଆଉ ତାପରେ ଆମେ ମାନେ ସମସ୍ତେ ଯାଏସୁଁ, ଜଣେ ଜଣେ କରି ଥାଳରେ ଦେସୁଁ। ତାପରେ ଏଟା ଭୁଜି ସାଇଡ୍ ଦେଖୁନ୍, ଦେଖେଇ ଦଉଛେଁ ଟିକେ ଟିକେ। ଏଟା ମୋର୍ ସାନ୍ ପିଉସୀ ଝିଅ ଆଉ ମୋର୍ ନାନୀ ଏଟା ଖାଉଥିଲେ, ମୁଇଁ ଟିକେ ମସ୍ତି କରୁଥିଲି, ତାକର୍ ସାଙ୍ଗେ ଟିକେ ମଜାକ୍ କରୁଥିଲି ଏଟା। ମୁଇଁ ଏନ୍ତା ବଲମି ଭିଡିଓରେ ବୋଲୁଥିଲି, ହସୁଥିଲେ। ତାପରେ ମୋର୍ ପିଉସା ବି ଆଏସନ୍, ଏଟା ଜାନିକରି ଟିକେ କହେସି, ଏନ୍ତା ହସ୍ବେ ବୋଲିକରି ଦେଖବେ। ଦେଖ ଝିଅ, ଦେଖ ଗାଇସ୍, ଦେଖ ମୋର୍ ଝିଅ ଏଟା ଖାନା ଖାଉଛନ୍, ଆଉ ମୋର୍ ପିଉସା ଏଟା କ୍ଷୀର୍ ପିଉଛନ୍। ମୋର୍ ସାନ୍ ପିଉସା ଏଟା, ମୋର୍ ସାନ୍ ପିଉସୀ ଝିଅ, ଏଟା ମୋର୍ ବଡ଼୍ ପିଉସୀ ଝିଅର ଝି, ଏଟା ନାନୀ, ଅଞ୍ଜଲି ନାନୀ। ତାପରେ ଏଟା ଦେଖୁନ୍, ମଜାକ୍ ମସ୍ତି ଚାଲିଥିଲା, ଭାଇ ବହେନ୍ ମାନେ ଥିଲୁ, ଏଟା ଶମ୍ଭୁ ଏ। ଏଟା ମୋର୍ ସେ ପିଉସୀ ଝିଅ। କେତେ ପିଲା ଅଛନ୍? ତାପରେ ଏଟା ରୋଷିଆଣୀ ନହେଲେ ସମସ୍ତେ ବାହାରି ଗଲୁ ନା ଦେଖୁନ୍। ରୋଷିଆଣୀ ଏତକରା ଷ୍ଟାର୍ଟ ହବା। ତାପରେ ଇଟା ଏନ୍ତି ବଟିଆ ବାଟେ ଛେଁକସନ୍ ଦେଖୁନ୍, ସେ ମାମୁଁ ମାନେ ଯେନ୍ ଘୁଚେଇ କରି ଆନସନ୍, ଛେଁକସନ୍ ଆରୁ ଆଗକେ ଯାଇ ନାଇଁ ଦିଅନ୍। ଇଟା ଦୁଇ ବଟିଆ ବାଟେ ଇଟା ଅଟକଉଛନ୍, ଇଟା ମାନେ ଇଟା ଯିବା ଇହାଦେ ଦୁଇ ବଟିଆ ବାଟକେ ଆଗକେ। ଇଟା ଅଟକାବେ ଦେଖବେ। ତ ଏଟା ବାବୁକେ ଏଟା ଇନକି ଯିବୁ ବୋଲଛନ୍, ତାପରେ ସେ ମାମୁଁ ଅଟକାବେ ଏଟା ଆସିକରି। ଘର ଛାଡ଼ିକି କହୁଛି। କାଇଁ ଯାଉଛ? ମୋର୍ ବାବା ବଡ଼ୁ କରିଦେଲେ ବିହା ନା ଦେଲେ। ମୁଇଁ ବିହା କରିଦେଲେ କେତେଟା ବିହା ହବ? ଗୁଟେ, ଗୁଟେ। କାଁ ବୋଇଲୁ? ଗୁଟେ, ଗୁଟେ ଅପସନ୍। କେନ୍ତା ଗୁଟେ କହିଲୁ? ସେ କଥା କହ। କେତେଟା ବିହା ହବ? ଗୁଟେ, ଗୁଟେ। ଗୁଟେ ଅପସନ୍ ନାଇଁ ନା, ଗୁଟେ ଆଉ ଜିରୋ ଅପସନ୍ ନାଇଁ ନା। ବାକି ସବୁ ଜାଣା ପାଇବାର ଯେ କହ। ଚାରଟା ବୋଲଲେ। ଚାର, ଚାର, ଚାର। ହିସାବ କିତାବ ଅଛେ, ଆର୍ କାଁ କାଁ ବି ତମର ମନ ଭିତରେ ଅଛେ? ଆଉ କିଛି ନାଇଁ, ଦୁଃଖ ମନା ସୁଖ ମନା ଅଛେ ବେଲେ ଇ ବେଲା ବୋଲି କହିଦିଅ। ଆଉ କାଣା ମନ ଲାଗୁଛି? କରବ କାଁ ବଲ୍? ଇହାଦେ ବିହା କରବ ବଲ୍। ନାଇଁ, ଧନ ସମ୍ପତ୍ତି ଅଛେ, ଦରକାର ବେଲେ ବି ଦେମୁ। ଆର୍ ନାଇଁ କହ, ସେ ଘରେ ଗଲା ନା। ଅଛେ, ଅଛେ, ମୁଇଁ ଚାରଟା ବିହା ଆମେ। ଏଗ୍ରିମେଣ୍ଟ କରିନି, ବିହା କରବ। ଠିକ୍ ଅଛେ, ଠିକ୍ ଅଛେ। ଭଗବାନ ତ ନାଇଁ ତ? ନାଇଁ, ନାଇଁ। ହଁ, ଭେରି ଗୁଡ୍। ହଁ, ଠିକ୍ କହିଛ, କେନ୍ତା ମାମୁଁ। ଆମେ କରମୁ, ଚାଲ, ଆମେ କରମୁ। ସାକ୍ଷୀ ରହିଲି ମୁଇଁ। ତାପରେ ଏଇଟା ପଲେଇ ଆସିଥିସୁଁ ଆମେ। ଦେଖୁନ୍, ମାନେ ବଡୁ ସରି ଆସି ଆମେ ପଲେଇ ଆସୁଁ ଘରକେ, ଆଉ ଫେର୍ ଅଭିଜ୍ଞାନକେ ଏଇଟା ଛାଡ଼ି ଆସୁଁ। ଅଭିଜ୍ଞାନ ଏଇଟା ଛାଡ଼ି, ପ୍ରଜ୍ଞାନ, ପିଙ୍କି ଆଉ ଅଭିଜ୍ଞାନ ପଛାଡ଼େ ବସିଛନ୍। ଅଭିଜ୍ଞାନକେ ଛାଡ଼ିକରି ଆମେ ସାଙ୍ଗେ ସାଙ୍ଗେ ବାହାରସୁଁ ପଦମପୁର ଯିବାର୍କେ। ସେତେବେଲେ ପୁରା ଅବସ୍ଥା ଖରାପ ହେଇଥିଲାନ, ମୁଡ଼୍ କାନ୍ ଦୁଖେଇ କରି ନା କହୁନ। ଏଇଟା ଅଭିଜ୍ଞାନ ଯାଉଛେ ଦେଖୁନ୍। ମୁଇଁ ବୋଲଛେ ଆଉ 2 ଦିନ କି 4 ଦିନ ଗଲେ ତ ଖରା ଛୁଟି ହେଇଯିବା ରେ ବାବୁ ବୋଲି ଏତେ ବୁଝଉଥିଲି ତାକେ। ବାକି ହେଲେ ବି ଭଲ୍ ନାଇଁ ଲାଗି ଛୁଆ ଗଲା ବେଲେ। ଆସ୍ଲେ ଭଲ୍ ଲାଗ୍ସି, ଗଲା ବେଲେ ଭଲ୍ ନାଇଁ ଲାଗେ, କାଁ କର୍ମା। ଆଉ 2 ଦିନ ବାଦ୍ ଛୁଟି ହିଁ ହେଇଯାଏସି, 23 ତାରିଖ ଫେର୍ ଆମେ ଏତିକି ନେଇ ଯାଏସୁଁ। ଏଇଟା ଦେଖୁନ୍, କୋଶଲା ସ୍କୁଲ ପଲେଇ ଆସିଲୁନ, ମାନେ ଟିକେ 7 ବଜେ ତକ୍ ଆନମୁ ବୋଲୁଥିଲୁ, ଅଧା ଘଣ୍ଟା ଲେଟ୍ ହେଇଯାଏସି, 7:30 ହେଇଯାଏସି। ଫିର୍ ବି କିଛି ନାଇଁ, ଫିର୍ କହା କୁହି କରସୁଁ, ହଁ ବୋଲସନ୍, ଏଟା ଫିର୍ ତାକେ ଛାଡ଼ି କରି ଆଏସୁଁ। ଏଟା ଯାଉଛେ ଅଭିଜ୍ଞାନ, ଏଟା ଦେଖୁନ୍ ଉଲ୍ଟି ଉଲ୍ଟି ଯାଉଛେ। ମୁଇଁ ବୋଲସି ଜଲ୍ଦି ଛୁଟି ହେଇଯିବା, ସାଙ୍ଗେ ସାଙ୍ଗେ ନେଇ ଆସ୍ମୁ, ମେସେଜ୍ ଆସ୍ଲା କି ନି କହେସୁଁ, ଆଉ 2 ଦିନ ବାଦ୍ ନେଇ ବି ଯାଏସୁଁ ତାହାକେ। ତାପରେ ଏଇଟା ଆମେ ପଦମପୁର ବାହାରି ଆସ୍ଲୁନ ଦେଖୁନ୍। I Hope ମୋର୍ ଭିଡ଼ିଓ ତ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ଭିଡ଼ିଓରେ ନୂଆ ବେଲେ ସବସ୍କ୍ରାଇବ୍ କରିଦେବେ। ଆରୁ ଫିର୍ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। Thanks for watching my video. ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ।